ମାମୁଁ ଗୁଟେ କଥାଟେ ଥର ଲାଗିଗଲା। ତମର କଥା ଶୁନି ପାଇଲି ବୋଲି ତ, ମୁଇଁ ତ ବାଟେ ବାଟେ ଯାଉଥିଲି। ହଁ। ତମେ ପହେଲ ଯେ ଅଲଗା ଦିଦି ମାନେ କାଣା କାଣା ପଚରାସନ୍ ବୋଇଲେ? ହଁ, କୃଷ୍ଣ ଜନ୍ମ, ଏ ବଇଁଶୀର କଥା ପଚରାସନ୍, ତାପରେ ମୟୂର ଚନ୍ଦ୍ରିକା କେନୁ ପାଇଲ? ନାଇଁ, ମୁଇଁ ମୋର୍ ମନକେ ଯେନ୍ଟା ସେଟା ପଚରାମି। କାଁ ହେଲା, ଇ ବଇଁଶୀର କଥା ପଚରା ଗୋ। କେନ୍ଟା? ଇ ବଇଁଶୀ କେତେଟା ଫୁଲ ଅଛେ, କେନୁ ପାଇଲ, ଇଟା କହ, ଇ ବଇଁଶୀ। ଆଗୋ ବାବୁ, ହଁ। ତମେ ସିନା ଇଟା ପରଦିନ ପାଇଲ ଦଣ୍ଡ ମହାରଥୀ, ହଁ। ଅନ୍ୟ କୃଷ୍ଣ ଗୁଟେ ଆଲା ଯେ ପଚରାଲି। କାଁ ବୋଇଲ? ଯେ ମୁଇଁ ପଚରାଲି, ଆଗୋ ବାବୁ, ବଇଁଶୀ କେନୁ ପାଇଲ? କେତେଟା ଫୁଡ୍ ଅଛେ? କେନ୍ ଫୁଡେ କାଁ କାଁ ଦେବତା ବାସ କରସନ୍ ବଇନି। ଯେ କାଁ ବୋଇଲା ଜାନିଛ? କାଁ ବୋଇଲା? ଶୁଣ ଗୋ ଦୂତିକା, ବଂଶୀ ଜନ୍ମ କଥା ତୋ ଆଗେ ଦଉଛି କହି। ବାଲ୍ ବାଲା ଗୁଟେ ଆସିଥିଲା, ବାଲ୍ ଢେରେ ଦେଲି, ବଇଁଶୀ ଗୁଟେ ଦେଲା। ଇ ବଇଁଶୀ ଧରି ନାଚୁଛେ ମୁଇଁ ଗୋ ଦୂତିକା, ଅମୁଦ ମଡ଼ା ଭେଟି ଏହି ବୋଇଲା। ମାନେ, ହେନ୍ତା ବୋଇଲା? ହେଥିର ଲାଗି ତମେ ବଇଁଶୀ ଜନ୍ମ ନାଇଁ ପଚର? ମୁଇଁ ନାଇଁ ପଚରା, ମୁଇଁ ଅଲଗାଟା ପଚରାସି। ହଁ, ହଁ। ଆଗୋ ଆংটো ବାংটো টেংটো ହେଇ ଯାସି ପାହାଡ଼ିଲ, ପିଲା ଗୋ ଯାସି ପାହାଡ଼ିଲ। ଆଗୋ ଆংটো টেংটো ବାংটো ହେଇ ଯାସି ପାହାଡ଼ିଲ, ବାବୁ ଗୋ ଯାସି ପାହାଡ଼ିଲ। ଏ କାନୁ କାନୁ ମା କଥାଟେ ପଚରଉଛେଁ କହ। ଇଆଡ଼େ ସବୁ ମୁଁ। ଏ କାନୁ କାନୁ ମା କଥାଟେ ପଚରଉଛେଁ କହ। ଏ ପିଲା ପିଲା ଗୋ କଥାଟେ ପଚରଉଛେଁ କହ। ଆଗୋ ବାବୁ। ହଁ। ତମେ ତ ତ୍ରେତୟା ଯୁଗରେ ରାମ ହେଇଥିଲ। ହଁ, ହଁ। ରାବଣକେ ମାରି ଯାଇଥିଲ। ହଁ। ଆଗୋ ପିତୁ ସତ୍ୟ ପାଲି ତୁମେ ବନବାସ ଗଲ ଗୋ ବାବୁ, ବନବାସ ଗଲ। ଓହୋ। ଏ ଭାଇ ସୀତା ମାତା ସାଙ୍ଗେ ବନେ ବୁଲୁଥିଲ। ହଁ, ହଁ। ତୁମର ଭାଇ ଭରତ ତ ତମକେ ନେଇଗଲା ଗୋ ପିଲା, ତମକେ ନେଇଗଲା। ଆରୁ ଆଗୋ ବାବୁ, ହଁ। ତମକେ ଯେତେବେଲେ ଭରତ ନେଇଯାଇଛେ, ହଁ। ତମେ ତ ପିତୃ ସତ୍ୟ ପାଲି ବନଗମନ ପଲେଇ ଗଲ। ହଁ। ଆର୍ ତମେ ଚିତ୍ରକୂଟ ପର୍ବତରେ ରହେଲ। ହଁ, ହଁ, ହଁ। ଇ ଟାଇମକେ ଭରତ ଯେତେବେଲେ ପାଇଲେ, ଭରତ ନେଇ ଥାଇ ସେ ଟାଇମକେ ମାମୁଁ ଘରକେ ଯାଇଥିଲେ। ହଁ। ମାମୁଁ ଘରନୁ ଆସିଲେ ଯେତେବେଲେ ମୋର୍ ଦାଦାକେ ପଠେଇ ଦେଇଛନ୍ ବଏଲେ, ଇ ଟାଇମକେ ଭରତ ରଥ ଧରିକରି ସାଙ୍ଗେ ସାଙ୍ଗେ ଗଲେ। ଚିତ୍ରକୂଟ ପର୍ବତରେ ଯେତେବେଲେ ପ୍ରବେଶ ହେଇଛନ୍, ତମକେ କାଏଁ ବର ସେମାନେ ମାଗିଥିଲେ। ଆରୁ ଗୁଟେ କଥା କହେସନ୍ ଯେ ରାମଙ୍କର ପାଦୁକା ସିଂହାସନରେ ପୂଜା ପାଇଲା ବୋଲି କହେସନ୍ ଗୋ ବାବୁ। ତ ସେ ପାଦୁକାଟା ରାମଚନ୍ଦ୍ର କେନୁ ପାଇଥିଲେ? ଆରୁ ସେ ପାଦୁକା କାଣା ଏ? ଆର୍ ସେ ପାଦୁକାର ନାଁ କାଣା ଥିଲା? ଆର୍ ସେ କାଁ ଗୁଟେ ପାପ, ଗୁଟେ ପୁଣ୍ୟ କରିଥିଲା ଯେ ସେ ଅଯୋଧ୍ୟାର ସିଂହାସନରେ ଗୁଟେ ଚପଲଟେ ପୂଜା ପାଇଲା? ମାନେ ରାମଚନ୍ଦ୍ରଙ୍କର ଯେନ୍ କଠଉଟା, କଠଉ। ଭରତ ଆନିକରି ଯେନ୍ ସିଂହାସନରେ ରଖଲେ, ରଖଲେ। ମାନେ ସେ ପୂର୍ବ ଜନ୍ମରେ କେନ୍ ପୁଣ୍ୟ କରିଥିଲା ଯେ କଠଉ ସାରେ ଆସିକରି 14 ବର୍ଷ ପର୍ଯ୍ୟନ୍ତ ପୂଜା ପାଇଲା। ପୂଜା ପାଇଲେ। ଏଇ କଥାଟା? ଆଗୋ ଇ କଥାଟା କହିଦେଲେ ମୋର ମନ ହେବା ଗଗ। ଇ କଥାଟା କହିଦେଲେ ମୋର ମନ ହେବା ଗଗ। ଏ କାନୁ କାନୁ ମା, ଏ ଢେଲା ଢେଲା ରେ, ଏ ଖେଡୁ ଖେଡୁ ରେ, କଥାଟେ ପଚରଉଛେଁ କହ। ଏ ମାହାର ପଲିଆ, ମାହାର ପଲିଆ ଗୋ, କଥାଟେ, କଥାଟେ ପଚରଉଛେଁ କହ। ସଖା, କେନ୍ତା ମତରେ କଥା ପଚରୁଛନ୍ ହେଟା? ଯେ ଶୁନ ତ, ମତେ ତ ଢେଲା ବଏଲ, ଖେଡୁ ବଏଲ, ମୁଇଁ ଖେଡୁ ଏ, ଢେଲା ଏ। ଫେର୍ ମୋର୍ ଗାଁର୍ ନାଁ କାଁ ହେଲା ଯେ ବୁଢ଼ାଲ? ଏ ମା, ତମେ କେନ୍ ଗାଁର୍ ନାଁ ସେ? ଓ, ମାହାର ପଲିଆ ବଏଲେ ଯେ। ହଁ, ଆଚ୍ଛା। ଇ କଥା ଏ। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କରୁଅଛୁ କେତେ ଟାନ। ଇ ବାଘର ଆଗରେ ଶୃଗାଳ ପଡ଼ିଛି, କଥା କି ହେବ ପ୍ରମାଣ। ବଏଲେ ମୁଇଁ ଗୁଟେ ହେଲି ଛେଲ୍। ନି କେ, ଛେଲ୍ କେ ଛେଲ୍ ନି ବୋଲବୁ, ଅଲଗା କାଣା କହବୁ କେ? ଆରେ ମାଇ ଛେଲ୍ କେ ଛେଲ୍ ତ ବୋଲବୁ। ମୁଇଁ ଗୁଟେ ହେଲି ଛେଲ୍। ହଁ, ଆର୍ ତମେ? ଆମେ ହେଲୁ ବାଘ। ବେଲେ ତମେ ବାଘ ହେଲ, ମୁଇଁ ଗୁଟେ ଛେଲ୍ ହେଲି। ଯେ ଗୁଟେ କଥା ଗୋ ପିଲା। ହଁ। ଇ ଛେଲ୍ କେନ ରହେସି? ଛେଲ୍ କେନ ରହେବା ହେ, ଗୁହାଲେ ଢୁକବା ଆର୍ କାଁ କରବା, ପତରା ପତରା ଯିବା ଆର୍ ଡାଲ୍ ପତର ଖାଇବା। ମତେ ବଏଲ ଛେଲ୍, ଆର୍ ତମେ ହେଲ ବାଘ। ଯେ ବାଘ କେନ ରହେସି, ଇ ଛେଲ୍ କେନ ରହେସି ଗୋ? ଛେଲ୍ ଗୁହାଲେ ରହେବା। ଘରେ ରହେବା। ହଁ। ଆର୍ ବାଘ କେନେ ରହେସି? ଜଙ୍ଗଲେ। ଜଙ୍ଗଲେ ରହେଲା। ବୋଇଲେ ତୁଇ ଗୁଟେ ପଶୁ। ମାନେ? ତମେ ବାଘ ହେଲ। ହଁ। ବାଘ କାଣା ହେ? ଗୁଟେ ପଶୁ। ମାନେ ଜାତୀୟ ପଶୁ ବୋଲୁଛ। ଜାତୀୟ ପଶୁ କି ଯାହା ପଶୁ, ଗୁଟେ ପଶୁ। ଆରୁ ଛେଲ୍ କାଣା? ଛେଲ୍ ଘରେ ଯାହା ରକ୍ତି ହେଲେ 2 ଫୁଟ ଖାଇ ପାରବୁ। ଇ କଥା। ହଁ। ସଖା ହୋ। ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ତୁଇ ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କରୁ, ବାରି ବେଙ୍ଗ ପରି ଅଲପ ବୁଦ୍ଧି, ବିଦ୍ୟା ନାଇଁ ମୋ ସାଙ୍ଗେ କରୁଛୁ ବାଦିରେ, ହୀନ ବୁଦ୍ଧିଆ ମାଙ୍କଡ଼। ଚୁପ୍ ତୋର। ପିଲାକେ କେଭେ ମାଙ୍କଡ଼ ନି ବୋଲବୁ। କାଏଁ? ମାଙ୍କଡ଼ ବୁଢ଼ା ହେଇଗଲା ବି ତଲେ କେଭେ ନି ଶୁଏ। କେନ୍ତା କରସି? ଆମ୍ପ୍ରେ ଉପରା କରି ଗଛ ପୁରା ଫିଟ୍। ଗଛ ଉପରେ ସିନା ଥିବା। ଇଟା କାଣା ଗୋ ମାମୁ? ଇଟା ହଉଛେ ଶ୍ରୀଫଳ। ଇଟା ଶ୍ରୀଫଳ। ଓ, ଶ୍ରୀ। ସବୁ ଦେବା ଦେବୀ ପୂଜାରେ ଲାଗ୍ସି। ହଁ, ହଁ। ସମସ୍ତେ ପ୍ରସାଦ ସେବନ କରି ଖାଏସନ୍। ହଁ। ଆର୍ ଇଟା ଏ ଫାଲେ କେ ଏଡ଼କି ଗୁଟେ ପୂଜା ଜିନିଷଟେ, ହେ ମାଙ୍କଡ଼କେ ଧରି ଦେଲେ କେନ୍ତା, ଏନ୍ତା ଦେଖବା, ଏନ୍ତା ପଞ୍ଜା ରେତବା, ରେତବା ଆର୍ ଫିକି ଦେବା, ଜାଣିଛୁ? ନହେଲେ ଫାଟି ଯିବା। ଆଗେ କଲେ ସତ୍ୟବାଦୀ ବାବୁ ଗୋ, ପଲାଇବୁ ଆଜି। ହଁ, ହଁ। ଆଗେ କଲେ ସତ୍ୟବାଦୀ ବାବୁ ଗୋ, ପଲାଇବୁ ଆଜି। ଆର୍ ଖାଇବୁ ରେଙ୍ଗେନର ମାଡ଼ ମାହାର ପଲିଆ। ତୁଇ ତ ଇ ଘୁମେର ଗାଁତି ତିନ୍ ଛକେ ଏକଚିଆ ଘରେ ଏତ୍କି ଲୋକର ଭିତରେ ନାକ୍ କେରେତି କରି ପିଚୁ ରାସ୍ତାତି ରେଙ୍ଗଲିଏରକେ ମାରିବୁ ବୁଢ଼ିଆ ପେଁ କରବୁ। ମୁଇଁ ମୁଡ଼ିଆ ମାରମି? ଆର୍ କିଏ? ଏ ଛୁଛେ ମୋର୍ ସାଙ୍ଗେ ନେଇ ହେବୁ କଣ୍ଟି। ଛୁଛେ ମୋର୍ ସାଙ୍ଗେ ନେଇ ହେବୁ କଣ୍ଟି ଗୋ। ଏ ମୋର୍ ବୁଢ଼ୀ ମାଇ ଛେଲ୍ ପେଠି। ରକ୍ତି ଖାଇବୁ ବଲ୍। ଆଜି ମୁଇଁ କରିଦେମି କୁରୁକୁଟି। ହଁ। ମତେ ମୁଡ଼ିଆ ମାରବ ବୋଲଛ? ମାର୍ ଲାଗ୍ବା ବୋଲେ ଛାଣ୍ଡେ ଛାଣ୍ଡେ ଡେନା ଦେ। କେନ୍ତା ଡେନା? ବାବୁରେ। ଡେନା ଦେ, କେଡ଼େ ଡେନା ଯେ। ହେଟା ଡେନା ବସନ୍ ମେରିଆ। ଆଜି ମୁଇଁ କରିଦେମି କୁରୁକୁଟି ଗୋ। ଏ ମୋର୍ ବୁଢ଼ୀ ମାଇ ଛେଲ୍ ପେଠି। ସଖା ହୋ, ଦୁତି କାଣା ଭାବୁଛନ୍ ଜାନିଛ? ଭାବୁଛନ୍। ଆଗୋ ସିଂହକେ ତୁଇ ଶଶା ଭାବୁଛୁ, ସିଂହକେ ତୁଇ ଶଶା ଭାବୁଛୁ, ସାପର୍ ମୁଣେ ଗୋ ହାତ୍ ଦେଉଛୁ, ହାତ୍ ଦେଉଛୁ। ଜୁହାର ମହାଦେବ ବାବା ବୋଲଛନ୍ ନାଗ ସାପକେ। ବାବରେ, ଗୁଟେ ସାପର୍ ମୁଣେ ଯଦି ହାତ୍ ମାରଲେ, ସେ ସାପ୍ କେନ୍ତା ଚୋଟ୍ ମାରବା? ସାପ୍ ମାନକେ ଧରସି, ଗରଲ ଢାଲି କରି ଗୋ ପିଇ ଦେସି। ହେନ୍ତା କେଁ? ହଁ। ହେଟା ଅଲଗା ସାପ୍ ହେ। ଆଚ୍ଛା, ଅଲଗା। ଏଟା ନାଗ ସାପ୍ ହେ। ଏଟା ଡେଣୁ ହେ। ବାବୁରେ, ଆଗୋ ସିଂହକେ ତୁଇ ଶଶା ଭାବିଛୁ ଗୋ, ସାପର୍ ମୁଣେ ହାତ୍ ଦେଉଛୁ, ହାତ୍ ଦେଉଛୁ। ହଏ, ହଏ। କୁଲିଆ ଖାଁଚା କେନ ଗୋ ବୁଡ଼ିଛେ ହାତୀ, କୁଲିଆ ଖାଁଚା କେନ ରେ ବୁଡ଼ିଛେ ହାତୀ, ମୋର୍ ବୁଢ଼ୀ ମାଇ ଛେଲ୍ ପେଠି। ଆର୍ କାଣା ଭାବିଛନ୍ ଦୁତି? ଆଗୋ ଢେଙ୍କି ସାଲେ ତୁଇ ଶୁଇ ପଡ଼ିଛୁ ଗୋ, ଢେଙ୍କାନାଳର ସପନ ଦେଖୁଛୁ, ସପନ ଦେଖୁଛୁ। ହେ, ହେ! ଢେଙ୍କି ସାଲେ ଶୁଇକରି ଢେଙ୍କାନାଳର ସପନକେ ଦେଖୁଛ। ବାବୁରେ, ଏ ଧନ ପବନ ଦେବତାର ନେଇନ ଟଣ୍ଟି। ପବନ ଦେବତାର ନେଇନ ଟଣ୍ଟି ଗୋ ମୋର୍ ବୁଢ଼ୀ ମାଇ ଛେଲ୍ ପେଠି। ତମେ ଯେନ୍ଟା ପଚରିଥିଲ ହେଲା? ହୁଁ, ଗୁଟା ଗୁଟା ହେଇଗଲା। ହେଁ? ହେ, ଗୁଟା ଗୁଟା ଏନ୍ତାଟା ମୁଇଁ ଜାନିଛେଁ ନା ଗୋ ମାମୁଁ। ହେନ୍ତାଟା ଜାନିଛ ନା? ମତେ ଛେଲ୍ ବୋଲୁଛନ୍। ଦେଖମି ଯେ, ଦେଖ, ତମେ ପଚରେଇଥିତ, ତମେ କିଛି ନି କହିଥିଲ, ମୁଇଁ କିଛି ନି ପଚରେଇଥିତି। ଏନ୍ତା କି କୌଣସି ଦୂତୀ ବି ନି ପଚରିଥିବେ କୃଷ୍ଣକେ, ମୁଇଁ ଏନ୍ତା ପଚରେଇଛେଁ ହେଥିର୍ ଲାଗି। ମାନେ, ଇ ରାମଚନ୍ଦ୍ରଙ୍କର କଠୋର କଥା। ବାବୁରେ, ଆରେ କାନ୍ ନାଚୁଥିଲ ବିହା ନା ନାଚୁଛ ଡନ୍? ହଁ, ହଁ। ଯେତେବେଲେ ବିହା ହଉଥିଲା, ସେଇ ସମୟରେ ଦେଶୀ ବୟା ହେଉଥିଲା। ନଚିନିଆ ସାରେ ବି ଯାଉଥିଲେ। ନଚିନିଆ ସାରେ ବି ଯାଉଥିଲେ। ସେନ କାଣା କର? ସେନ କାଁ ବୋଲୁଥିଲେ? ନଚିନିଆ ନିଜେ ହେଇକରି, ହେ ବୀର ବେଶରୁ ବର ହେଲେ, ହଁ, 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 ହଁ। ବାହା ରହେ। ବୀର ବେଶରୁ ବାହା। କାଁ ନାଚୁଥିଲ ବିହାନା, ଏ ନାଚୁଛ ଡଁର। ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା ଷଁଢ଼। ନାଇଁ, ମୁଇଁ ବି ସତ୍ କଥା, ମୁଇଁ ମାଇ ଗାଏ ଗୋଟେ ବାହାରିଛେଁ, ମୁଇଁ ଗୋଟେ ହେଲି ଗାଏ। ମତେ ଛେଲ୍ ବଲ୍, ମତେ ଗାଏ ବଲ୍, ସବୁ ବଏଲେ ମୁଇଁ ହେଲି ଗୋଟେ ଗାଏ। ତୁଇ ହେଲୁ ଷଣ୍ଢ। ହଁ। ଷଣ୍ଢ ରଡ଼ଇ ଯେମନ୍ତ, ଷଣ୍ଢ ପଟା ପଟା ଛେରଇ ସେମନ୍ତ। ଆରେ ଷଣ୍ଢ ମେଡ଼କର ଲାଗି, ହଁ। ଆମର ଘୁମେର ପଞ୍ଚାୟତ କେନ୍ ଗାଁ କି? ଦଉଲ ଗାଁ। ଦଉଲ ଗାଁରେ ଏଟା ନୂଆ ପୋଷ୍ଟିଂ ପାଇଛେଁ ମୁଇଁ। ଏ ଦଉଲ ଗାଁ ନ ପାଇଲ? ହଁ। କାଏ ପୋଷ୍ଟିଂ? ଟକମେନ୍। ହେ। ଲେଡିଜ ମାନେ। ଲେଡିଜ ମାନେ ଗୋଟେ ଟକମେନ୍। ଲେଡିଜ ସିଟ୍ ଦେଇଛେ, କେଡ଼େ ମେସିନ୍ ଧରିକରି ବୁଲୁଛେ ଜାନଛୁ? ଚେପେଇ ଦେମି ଯେ ମାଡ଼ି ଦେମି, ଆର ଦିନେ ଖୁରୁସ କରବୁ ଆର୍ ବଲଦ ହେଇଯିବୁ। ଏ ବୁଆ। ବୁଝଛୁ? ତୁଇ ସେ ହିସାବେ ନି କହ, ମୁଇଁ ଯେନ୍ଟା ପଚାରିଛେ ସେଟା କହ। ମୁଇଁ ତୋର ପାଟି ନି ହବ, ବଲଦ ନି ହବ। ଇ କଥା ତାହେଲେ ଠିକ ଅଛେ, ମନ ଦେଇକରି ଶୁଣ। ସଖା ହୋ। ବଲଦ ହେବୁ ନା ବାବୁ। ହଁ, ହଁ, ହଁ। ତୁମେ ହିଁ ଯା। ଆଗୋ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା। ଅଷ୍ଟ କୃଷ୍ଣ ଆର୍ ଅଷ୍ଟ ଦୂତୀର ଟିକେ କହେବେ। ପଞ୍ଚକୃଷ୍ଣ ଏବଂ ଅଷ୍ଟଦୂତୀ। ହେଲା, ହେଲା। ନମସ୍କାର, ନମସ୍କାର, ଯାଆନ୍ତୁ ସରକାର, କହିବା ତମର ପ୍ରଶ୍ନର ଉତ୍ତର। ଆଗୋ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା। କହେମି ପୁରାଣ କଥା। ଏ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଏ ଗୋଟି ଗୋଟି କରି ମୁଇଁ କହେମି ବୁଝାଇ, ଗୋଟି ଗୋଟି କରି ମୁଇଁ କହେମି ବୁଝାଇ, ତୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। କହେମି ପୁରାଣର କଥା। ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଦୂତୀ ଗୋ, ହେ ତ୍ରେତୟା ଯୁଗର କଥା କହେମି ବୁଝାଇ। ଗୋଟି ଗୋଟି ଶୁଣୁଥିବେ ଇ ପଣ୍ଡିତ ଭାଇ ଗୋ, ଶୁଣୁଥା ତୋର ମନ ଦେଇ। ତ୍ରେତୟା ଯୁଗର କଥା କହେମି ବୁଝାଇ। ଗୋଟି ଗୋଟି ଶୁଣୁଥିବେ ଇ ପଣ୍ଡିତ ଭାଇ ଗୋ, ଶୁଣୁଥିବେ ମନକୁ ଦେଇ। ଯାହା ଜାଣିଥିବି ମୁଇଁ କହେମି ବୁଝାଇ, ଯାହା ଜାଣିଥିବି ମୁଇଁ କହେମି ବୁଝାଇ, ତୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। କହେମି ପୁରାଣର କଥା, କହେମି ପୁରାଣର କଥା। ଦୂତୀ ଗୋ, ତାହେଲେ ମନ ଦେଇକରି ଶୁଣ। ଆଗୋ ଶୁଣ ଶୁଣ ପ୍ରଣାମୀ ତୋର ପଚାରିବା କଥା। ବୁଝାଇଣ କହିଦେବି, ବୁଝାଇଣ କହିଦେବି ଗୋ ମନ ଛାଡ଼ି ଯିବ ଚିନ୍ତା। ଅଯୋଧ୍ୟା ଦେଶର ରାଜା ଥିଲେ ଦଶରଥ। ସେଇ ଦଶରଥ କାଣା କରଛନ୍? ଆଗୋ ଏକ ଦିନେ ଦଶରଥ ଗୋ ମୃଗୟା ଗୋ ଗଲେ। ଦେଖ, ଏକ ଦିନେ ଦଶରଥ ମୃଗୟା ଗୋ ଗଲେ। ଆର୍ କାଣା ହେଲା? ଅରଣ୍ୟ ମଧ୍ୟରେ ଦେଖ ଯାଇନ ବୁଲିଲେ। କାଣା ହେଇଛେ ଜାନିଛ? କାଣା ହେଇଥିଲା? ଆଘର କାଲେ ରାଜାମାନେ ଜଙ୍ଗଲକେ ଶିକାର କରି ଯାଉଥିଲେ। ଆଚ୍ଛା, ଆଚ୍ଛା। ଦିନେ ଦଶରଥ ରାଜା ଜଙ୍ଗଲକେ ଶିକାର କରି ଯାଇଛନ୍। ହେଲେ କାଣା ହେଇଛେ ଜାନିଛ? ଯେତେବେଲେ ଜଙ୍ଗଲ ସାରା ବୈଶାଖ ମାସ ହେଇଛେ, ବୁଲି ବୁଲି କରି, ବୁଲି ବୁଲି କରି ହଇରାଣ ହେଇଗଲେ। ସେ ସମୟେ ରାଜାଙ୍କୁ ଗୋ ଶୋଷ ହେଲା ଜାଣ। ଏକ ବୃକ୍ଷ ତଳେ ଯାଇ ବସିଲେ ରେ ଧନ। ସେଇ ସମୟରେ ହଁ, ହଁ। ରାଜା ଦଶରଥ ରାଜାଙ୍କୁ ଶୋଷ ଲାଗଲା। କେନ୍ତା କଲେ? ବୈଶାଖ ମାସ ହେଇଛେ, ହଁ, ହଁ। ରାଜା ଯେତେବେଲେ ଶୋଷେ ହଉଛନ୍, ହଁ। ଗୁଟେ ଗଛ ତଳ ମୂଳରେ ବସି ପଡିଲେ। ହଁ, ହଁ। ଦେଖିଲେ ଯେ କୌଣସି ଜାଗାରେ ପୋଖରୀ ନାହିଁ, ହଁ। ଏବଂ ପାଣି ନାହିଁ। କାଣା କଲେ ରାଜା? କଲେ? ଆଗୋ ପାଣି ପାଣି ବୋଲି ରାଜା ଚିତ୍କାର କରିଲେ, ପୁଷ୍କଳାବତୀ ଗନ୍ଧର୍ବୀ ଦେଖ ସ୍ୱର୍ଗେ ଯାଉଥିଲେ। ବାବୁରେ, ହଁ। କାଣା ହେଇଛେ? ଦଶରଥ ରାଜା ଚିତ୍କାର କଲେ ଯେ କିଏ ପାଖେ ଅଛ କେ, ପାଣି ଟିକେ ଦିଅ, ମୋର ଜୀବନକେ ବଞ୍ଚ। ସେଇ ସମୟରେ ଗୋଟେ ଝିଅ, ଯକ୍ଷ ଗନ୍ଧର୍ବଙ୍କର, ତାଙ୍କର ଝିଅ ହେଲା ପୁଷ୍କଳାବତୀ। ଆଚ୍ଛା, ଆଚ୍ଛା। ଆଗୋ ପାଣି ପାଣି ବୋଲି ରାଜା ଚିତ୍କାର କଲେ, ପୁଷ୍କଳାବତୀ ଗନ୍ଧର୍ବୀ ଦେଖ ସ୍ୱର୍ଗେ ଯାଉଥିଲେ। ସେ ରାଜାଙ୍କର ଡାକ ଦେଖ ଶୁଣିଲା ଗୋ କର୍ଣ୍ଣେ। ପ୍ରବେଶ ଆସି ହୋଇଲେ ମିଳିଲେ ବହନେ। ରାଜାକୁ ଗୋ ଆଣି ଜଳ ଦେଲେ ଗୋ ତକ୍ଷଣ। ରାଜାକୁ ଆଣି ଜଳ ଦେଲେ ଗୋ ତକ୍ଷଣ। ବାବୁରେ, ଜଳ ପାଇଣ ରାଜା ଗୋ ହରଷିତ ମନ। ଏ ଦୁତିଆ ବର କଥା ଏ ଶୁଣ, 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 ଆଗୋ ପ୍ରାଣଧନ। ଗୋଟି ଗୋଟି କରି ବୁଝାଇ କହେମି ଗୋ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ଗୋ, ବୁଝାଇ କହେମି। ଯାହା ପୁରାଣେ ଥିବ ପ୍ରମାଣ, ଶୁଣ, ଶୁଣ, ଆଗୋ ପ୍ରାଣଧନ। ଯାହା ପୁରାଣେ ଥିବ ପ୍ରମାଣ, ଶୁଣ, ଶୁଣ, ଆଗୋ ପ୍ରାଣଧନ। ଦୂତୀ ଗୋ, ହଁ। ସେଇ ପୁଷ୍କଳାବତୀ ଗନ୍ଧର୍ବୀ ହଁ, ହଁ। ଆସିକରି ଦଶରଥ ରାଜାକେ ପାଣି ଆଣିକରି ଦେଲେ। ଦେଲେ। ଯେତେବେଲେକେ ପାଏନ୍ ଦେଲେ, ହଁ। ରାଜାମାନେ ଆଗେ ସତ୍ କରୁଥିଲେ ଯେ ଗହତିଆ ଆଜ୍ଞାମାନେ ଯେନ୍ତା ଭାଗ ଦଉଥିଲେ ଜମିନ, ଯା, ଯଦି ପଣ୍ଡିତ ଆଜ୍ଞାମାନେ ଯଦି କେନ୍ ମନ୍ଦିରେ ପୂଜା କଲେ, ଆମର ଗାଁ ଜାଗାରେ ଯେନ୍ତା ଭାଗ ଦେସନ୍, ଏତ୍କି ଏରିଆ ଯା ପାଇଗଲୁ, ମାନେ ସେଇ ପୁଷ୍କଳାବତୀ ଗନ୍ଧର୍ବୀକେ ଦଶରଥ ରାଜା ବୋଇଲେ, କାଁ ବୋଇଲେ? ମୋର ତ ଜଳ ଦେଇକରି ମୋର ପ୍ରାଣଟା ରକ୍ଷା କଲୁ, ତୁଇ ଯାହା ମାଗବୁ, ମୁଇଁ ତାହା ଦେମି। ସତ୍ୟ କରାଲେ। ସତ୍ କରାଲେ। ଆଚ୍ଛା, ଆଚ୍ଛା। ସେନ ପୁଷ୍କଳାବତୀ ବୋଇଲେ, ହେ ରାଜା, ତମେ ଯଦି ତ୍ରିବାର ସତ୍ୟ କରବ, ମୁଇଁ ମାଗି ପାରମି। ରାଜା ତ୍ରିବାର ସତ୍ୟ କଲେ ଦଶରଥ ରାଜା। କାଁ ବୋଲି ବର ମାଗଲେ? ସେଇ ସମୟରେ କାଣା ମାଗଲେ? କାଁ ହେଲା? ଆଗୋ ପୁଷ୍କଳାବତୀ ଗୋ ଦେଖ କରନ୍ତି ବଚନ, ତୁମର ସିଂହାସନ କର ମତେ ଦାନ। ସେନ ସେଇ ପୁଷ୍କଳାବତୀ ଗନ୍ଧର୍ବୀ ବୋଇଲେ ଦଶରଥ ରାଜାକେ, ତମର ସିଂହାସନ, ତମର ରାଜ୍ୟର ସିଂହାସନ ମତେ ଦରକାର। ବାବୁରେ, ନାସ୍ତି କରିଣ ଯେ ରାଜା, ବାବୁରେ ଅସତ ଯେ ହେଲେ। ପୁଷ୍କଳାବତୀ ଗନ୍ଧର୍ବୀ ମନେ ଦୁଃଖ କଲେ। ବାବୁରେ ଧୀରେ ଧୀରେ ଦେଖ ସଖୀ କରିଲେ ଗମନ। ଅଗସ୍ତି ଆଶ୍ରମେ ଯାଇ ଗୋ ମିଲିଲେ ବହନ। ଏ ସଖୀ ଆବର କଥା ଏ ଶୁଣ, ଶୁଣ, ଶୁଣ ଆଗୋ ପ୍ରାଣ। ଗୋଟି ଗୋଟି କରି ବୁଝାଇ କହେମି ଗୋ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ଗୋ, ବୁଝାଇ କହେମି। ଯାହା ପୁରାଣେ ଥିବ ପ୍ରମାଣ, ଶୁଣ, ଶୁଣ ମୋ ପ୍ରାଣ। ଯାହା ପୁରାଣେ ଅଛି ପ୍ରମାଣ, ଶୁଣ, ଶୁଣ ମୋ ପ୍ରାଣ। ସେଇ ପୁଷ୍କଳାବତୀ ଗନ୍ଧର୍ବୀ ମନ ଦୁଃଖ କରି କରି ଯେତେବେଳେ ଗମନ କରଛନ୍, ବାଟରେ ଅଗସ୍ତ୍ୟ ଋଷିଙ୍କର ଆଶ୍ରମରେ। ଆଚ୍ଛା, ଆଚ୍ଛା। ବାବା, ହଁ। ଅଗସ୍ତ୍ୟ ଋଷିଙ୍କର ଆଶ୍ରମକେ ଯେତେବେଳେ ପ୍ରବେଶ ହେଇଛନ୍, ବାବୁରେ, ଆଗୋ ଯୁବା ଯୌବନକୁ ଦେଖି କାମାତୁର ହେଲେ। ଆରେ! ହେ ଯୋଗ ଭଗ୍ନ କରିବି ମୁଁ, ହେ ଋଷି ଯୋଗ ଭଗ୍ନ କରିବି ମୁଁ ମନରେ ଭାବିଲେ। ହେଇ ପୁଷ୍କଳାବତୀ, ହଁ, ହଁ। ଅଗସ୍ତ୍ୟ ଋଷି ଯେତେବେଳେ ଯୋଗ ଧ୍ୟାନରେ ବସିଛନ୍, ହଁ, ହଁ। ଦେଖିଦେଲେ ଏବଂ ତାଙ୍କର ସୌନ୍ଦର୍ଯ୍ୟ ରୂପକୁ ଦେଖିକରି ମନ ମଧ୍ୟରେ ଭାବିଲେ, ଯୋଗ ନିଦ୍ରାଟା ଭଗ୍ନ କରିଦେମି ବୋଇଲି। ହଁ, ହଁ। ଏଇ ଋଷିଙ୍କର ଯୋଗ ନିଦ୍ରା ଯେତେବେଳେ ଭଗ୍ନ କରିଦେଲେ, ଅଗସ୍ତ୍ୟ ଋଷି ସେଇ ଜାଗାରେ ଅଭିଶାପ ଦେଇଦେଲେ ସେଇ ପୁଷ୍କଳାବତୀକି। କାଁ ବୋଲି ଦେଇଥିଲେ? ବାବୁରେ, ସୁନ୍ଦରୀ ଅଛୁ ବୋଲିଣ, ସୁନ୍ଦରୀ ଅଛୁ ବୋଲିଣ କରିଲୁ ଏପରି। ତୁଇ ଗୁଟେ ସର୍ପର ଅପସରୀ ହେଇକରି ସୁନ୍ଦରୀ ଅଛୁ ବୋଲିକରି ଆଜି ମୋର ଯୋଗ ନିଦ୍ରା ଭଗ୍ନ କରିଦେଲୁ। ଆରେ ସୁନ୍ଦରୀ ଅଛୁ ବୋଲିଣ, ସୁନ୍ଦରୀ ଅଛୁ ବୋଲିଣ କରିଲୁ ଏପରି। ଦେଉ ଅଛି ମୁହିଁ ହେବୁ ରେ ଅସୁରୀ। ଏଇ ସୁନ୍ଦର ରୂପକ ଟିକେ ରଖିଛେ ବୋଲିକରି ଆଜି ମୋର ଯୋଗକେ ତୁଇ ଭଗ୍ନ କରିଦେଲୁ। ଆଚ୍ଛା, ଆଚ୍ଛା। ତତେ ଅଭିଶାପ ଦଉଛେ, ତୁଇ ଗୁଟେ ଅସୁରୁଣୀ ହେଇଯା। ସେଇ ପୁଷ୍କଳାବତୀ ଋଷିଙ୍କର ଅଭିଶାପରୁ ଗୁଟେ ଅସୁରୁଣୀ ହେଇଗଲା। କେନ୍ ଅସୁରୁଣୀ ହେଲା? କାଣା ଥିଲା? ଆଗୋ ତାଡ଼କୀ ବୋଲିଣ ଦେଖ ନାମ ତାର ହେଲା। ଏ ଶୁଣ୍ଢସୁର ବୋଲିଣ ଗୋ, ଶୁଣ୍ଢସୁର ବୋଲିଣ ଗୋ, ଅସୁରକୁ ବିବାହ ଯେ ହେଲା। କାଣା ହେଇଛେ? କାଣା ହେଇଛେ? ସଖା ହୋ, ମାନେ ସେଇ ପୁଷ୍କଳାବତୀ ଗନ୍ଧର୍ବୀ ଅସୁରୁଣୀ ହେଇଗଲା, ତାର ନାଁ ହେଲା ତାଡ଼କୀ, ଏବଂ ସେଇ ଶୁଣ୍ଢସୁର ବୋଲି ଗୁଟେ ଅସୁରକେ ସେଇ ଅରଣ୍ୟରେ ବିହା ହେଇକି ରହେଲା। ତ ରହେଲା, କେନ୍ତା ହେଲା? କେନ୍ତା ହେଲା? ବାବୁରେ, ସେ ତାର ଗର୍ବ ଥାଏ ଯେ ଋଷି ମୁନି ମାନେ ଯେନ୍ନ ଯଦି ଯଜ୍ଞ କରନ୍, ଋଷି ମୁନି ମାନେ ଯେନ୍ନ ଯଦି ତପସ୍ୟା କରବେ, ସେଇ ଜାଗାରେ ମଳମୂତ୍ର ନେଇକରି ସେଇ ଋଷି ମୁନିଙ୍କର ଯୋଗ ନିଦ୍ରା ଏବଂ ଯଜ୍ଞକୁ ଭଗ୍ନ କରେ ସେଇ ତାଡ଼କୀ ଅସୁରୀ। ବେଶ, ବେଶ। ସେଇ ସମୟରେ ତାଡ଼କୀ ଅସୁରୀ ଗର୍ଭବାସ ଥାଏ ଏବଂ ତାର ଯେତେବେଳେ ପ୍ରସବ ହେଲା, ଦୁଇଟା ଛୁଆ ଜନ୍ମ ହେଲେ। ଦୁଇଟା ହେଇଥିଲେ? ହଁ, ହଁ। କାଁ ନାଁ ହେଇଥିଲା ଗୋ? ବାବୁରେ, ସୁବାହୁ ମରୀଚ ବୋଲି ତାର ନାମ ଗୋ ଦେଲେ। ଅଗସ୍ତି ଋଷି ଗୋ ଯାଇ, ଅଗସ୍ତି ଋଷି ଆଶ୍ରମେ ପ୍ରବେଶ ହୋଇଲେ। ସୁବାହୁ ଏବଂ ମରୀଚ ବୋଲି ତାର ନାଁ ଦେଲେ ସେ ପିଲାମାନଙ୍କର ନାଁ। ଆର୍ ସେଇ ସୁଣ୍ଡାସୁରକେ ତାଡ଼କୀ ବୋଇଲେ, ଯ ଅଗସ୍ତି ଋଷିକେ ମାରିଦବ ଯ। ଯେତେବେଳେ ଯାଇଛନ୍ ଅଗସ୍ତି ଋଷିକେ ମାରବାର୍‌କେ, ଋଷି ଭସ୍ମ କରିଦେଲେ। ଋଷି ଭସ୍ମ କରିଦେଲେ ସୁଣ୍ଡାସୁରକେ। ତାପରେ କାଣା ହେଇଛେ? ଯେତେବେଳେ ରାମଚନ୍ଦ୍ର ଭଗବାନ ତାଡ଼କୀ ଅସୁରୀକେ ତ ମାରିଛନ୍, ଏଟା ସମସ୍ତେ ଜାନିଛନ୍। ଯେତେବେଳେ ତାଡ଼କୀକୁ ମାରିଲେ ରେ ଧନ, ବେଣୀ ଖଣ୍ଡ କରି ମୁଣ୍ଡ ଦେଲେ ଗୋ କାଟିଣ। ସେଇ ସମୟରେ ତାଡ଼କୀ ଅସୁରୀକେ ଯେତେବେଳେ ମୁଣ୍ଡକେ କାଟି ଦେଇଛନ୍, ଆଚ୍ଛା, ଆଚ୍ଛା। ସେଇ ମୁଣ୍ଡ କାଣା କରୁଛେ? କାଁ କରୁଛେ ଗୋ? ସେଇ ମାୟା ରୂପରେ ଆଁ କରି କରି ରାମଚନ୍ଦ୍ର ଗିଲବାର୍‌କେ ଧାଉଁଛେ ସେ ମୁଣ୍ଡଟା। କସ୍ତୁରୀ ବାଣ ମାରିନ କଲେ ବେନି ଫାଲ। ବେନି ଫାଲ ପଡ଼ିଗଲା ଏହି ମର୍ତ୍ତ୍ୟପୁର। ସେଇ ତାଡ଼କୀ ଅସୁରୀର ମୁଣ୍ଡକେ ବେନି ଫାଲ କରିଦେଲେ, ଯେନ୍ତା ନଡ଼ିଆ ଦୁଇ ଫାଲ କରସନ୍। ସେଇ ତାଡ଼କୀର ମୁଣ୍ଡଟା ପଡ଼ିଛେ ସେଇ ଅରଣ୍ୟରେ। ଆଚ୍ଛା, ଆଚ୍ଛା। ସେଇ ମାନେ ରକ୍ତ ମାଂସଟା ସଢ଼ି ଯାଇଛେ। ହଁ। ଆଉ ସେଟା ମାନେ ଖୁପଡ଼ି ଖାଲି ଅଛି। ତାର ଖୁପଡ଼ିଟା ଦୁଇ ଫାଲ ପଡ଼ିଛେ ଜଙ୍ଗଲରେ। କାଣା ହେଇଛେ? କାଣା ହେଲା? ଆଗୋ ଗୁହକ ଶବର ବୋଲି ଗୋ ଏକ ଶବର ଯେ ଥିଲେ, ଦିନେ ଅରଣ୍ୟକୁ ଦେଖ ଗୋ ଶିକାର କରିବାକୁ ଗଲେ। ଆଗୋ ଗୋଟିଏ ଜୀବଜନ୍ତୁକୁ ପାଇଲେ ଗୋ ନାହିଁ, ସେ ଖପୁରୀକୁ ଗୋ ଦେଖ ଦେଖିଲା ଗୋ ତହିଁ। ମନ ମଧ୍ୟେ ବିଚାରିଲା, ୟାକୁ ଘରକୁ ମୁଁ ନେବି। କିଛି ଦ୍ରବ୍ୟ ହେଲେ ଯେ ୟାକୁ ବନାଇବି। ସେଇ ଗୁହକ ଶବର, ସେଇ ତାଡ଼କୀ, ସେ ବେନି ଫାଲ ଖପୁରୀକେ ଧରଲା। ମାନେ ଏଇଟା ଅସୁରୀର ମୁଣ୍ଡ କି କାଣା ବୋଲି କିଛି ନି ଜାନି, ଏଇଟା କାଣାଟେ? ମାନେ ଏନ୍ତା ଦିଶୁଛି ଗୁଟେ, ଏନ୍ତା କଲର ଦିଶୁଛି, ଏଇଟା କାଣାଟେ? ଘରକେ ନେସି ଯେ ଏଇଟା ଗୁଟେ କିଛି କାମ ଦେବା ବଏଲା। ଆଉ ସେଇ ଗୁହକ ଶବର ଆନିକରି ଶବର ପଲ୍ଲୀରେ ତାକେ ଦିନେ ମନେ ଚିନ୍ତା କଲା, ଆଉ ଦୁଇଟା କଠଉ, ସେ ଦୁଇ ଫାଲ ଖପୁରୀକେ ଯୁଡ଼େ କଠଉ ବନାଲା। ସେଇ ତାଡ଼କୀ ଅସୁରୀର ମୁଣ୍ଡକେ, ସେଇ ଖପୁରୀକେ ଦୁଇଟା କଠଉ ବନାଲା। ତାରପରେ କାଣା ହେଇଛେ? ଆଗୋ ରାମଚନ୍ଦ୍ର ବନବାସ ଯିବା ସମୟରେ ଗୁହକ ଶବର ସଙ୍ଗେ ମିତ୍ରତା ଗୋ କଲେ। ରାତେକ ପାଇଁ ଶବର ପଲ୍ଲୀରେ ରହିଲେ। ସେଇ ଗୁହକ ଶବର ଯାଇଛେ, ନେଇଛେ ସେ ଖପୁରୀକେ, ଆଉ ଦୁଇଟା କଠ ବନେଇକି ରଖିଛେ। ଯେତେବେଳେ ରାମଚନ୍ଦ୍ର ବନବାସ କଲେ, ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ରାତେ କର୍ ଲାଗି, ଏକେ ଦିନେ କର୍ ଲାଗି, ମାନେ ଗୃହକ ଶବର ପଲ୍ଲୀରେ ମାନେ ତାକର ଘରେ ରହିଲେ ଏବଂ ଗୃହକ ଶବର ସାଙ୍ଗେ ମିତ୍ରତା ହେଲେ। ସେନ କାଣା ହେଇଛେ? କାଣା ହେଇଛେ? ଶବର ଦେଖିଦେଲା, ଆରେ ଦିନେ ରାମଚନ୍ଦ୍ର ଭଗବାନ ଜଙ୍ଗଲକେ ଯାଉଛନ୍, ଦେଖିଦେଲା ଯେ ଗୁଟେ କଠ ସାରେ ଯେନ୍ଟା ପିନ୍ଧିଛେ ଯେ ପୁରା କାଠର କଠ ସାରେ ପିନ୍ଧିଛନ୍ ରାମଚନ୍ଦ୍ର। ହଁ। ହେଲେ କିନ୍ତୁ ମନେ ଚିନ୍ତା କଲା, ଇ ଯେନ୍ ମୁଇଁ କଠ ସାରେ ବନେଇଛେଁ, ଇଟା ମୋର୍ ପାଖେ ଥିଲେ କେଁ କାମ ଦେବା? ମୁଇଁ ମୋର୍ ମିତକେ ଇଟା ଗୁଟେ ଚିହ୍ନାଟେ ଦେସି ବୋଇଲେ। ଆଉ ଗୃହକ ଶବର କାଣା ବୋଇଲେ, ହେ ମିତ, ମୋର୍ ପାଖେ ଗୁଟେ ଚିହ୍ନାଟେ ଅଛେ, ଯେଉଁ କଠ ତୁମେ ହୋ କରିଛ ଧାରଣ, 14 ବର୍ଷ ପର୍ଯ୍ୟନ୍ତ ଯେ ନ ଯିବଟି ପୁଣ। ଇ ଯେନ୍ ତମେ କଠ ସାରେ ପିନ୍ଧିଛ ପ୍ରଭୁ, ଇଟା 14 ବର୍ଷ କାଣା 14 ଦିନ ନି ଯାଏ। ଆର୍ ମୋର୍ ପାଖେ କଠ ସାରେ ମୁଇଁ ବନେଇକି ରଖିଛେଁ, 14,000 ବର୍ଷ ଯିବା। ସେ କଠ କୁ ଗୋ ଦେଖ ପ୍ରଦାନ ଗୋ କଲି। ଚିତ୍ରକୂଟ ପର୍ବତରେ ପ୍ରବେଶ ହୋଇଲି। ଯେତେବେଳେ ଚିତ୍ରକୂଟ ପର୍ବତରେ ଅଛନ୍, ହଁ, ହଁ। ସେଇ ଜାଗାରେ ଭରତ ଯାଇକରି ରାମଚନ୍ଦ୍ରଙ୍କର ସେ ପାଦର କଠଉକେ ଆଣିକରି ସିଂହାସନରେ ରଖିକରି ପୂଜା କଲେ। କାରଣ ସେଇ ଦଶରଥ ରାଜା ସତ୍ କରିଥିଲେ, କଥାକେ ଧର ଜି। ହଁ, ହଁ। ଦଶରଥ ରାଜା ସତ୍ କରିଥିଲେ ସେଇ ପୁଷ୍କଳାବତୀ ଗନ୍ଧର୍ବୀକେ। ହେଇ! ତିନିବାର ମୁଇଁ ସତ୍ କରିଛେଁ, ତୁଇ ଯେନ୍ଟା ମାଗବୁ ମାଗ। ସେଇ ପୁଷ୍କଳାବତୀ ବୋଇଲେ, ମୁଇଁ କିଛି ନି ମାଗେ, ତମର ସିଂହାସନଟା ଦରକାର। ଦଶରଥ ରାଜା ମନା କରିଦେଲେ। ଫେର ବି ସେଇ ପୁଷ୍କଳାବତୀ ଅସୁରୁଣୀ ହେଇକରି, ସେଇ ଅସୁରୁଣୀ ହେଇକି, ତାଡ଼କୀ ଅସୁରୀ ହେଇକରି ରାମଚନ୍ଦ୍ର ଭଗବାନ ତାକେ ମାରିକରି ବି ତାର ଖପୁରୀଟା ଆନିକରି ଗୃହକ ଶବର ବନେଇଥିଲା। ପୂର୍ବ ଜନ୍ମରେ ସେ ଜଲ ଟିକେ ଦେଇଥିଲା ବୋଲିକରି 14 ବର୍ଷ ପର୍ଯ୍ୟନ୍ତ ମାନେ କଠ ସାରେ, ସେ ଚପଲ ସାରେ ହେଇକି ହେଲେ ସିଂହାସନରେ ଯାଇକରି ପୂଜା ପାଇଲା। ଆଗୋ ଅବିଶ୍ୱାସ ଥିଲେ ଦେଖ ଆଗୋ ପ୍ରାଣ ଧନ। କମ୍ବନ ରାମାୟଣରେ ଏ କଥା ପ୍ରମାଣ। ଆଜ୍ଞା ଯାହା ଜାଣିଥିଲି ମୁଇଁ କହିଲି ସମାର, ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର। ଯାହା ଜାଣିଥିଲି ମୁଇଁ କହିଲି ସଭାର, ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର। କମ୍ବନ ରାମାୟଣରେ କଥା ପ୍ରମାଣ, ଏ ପଦକୁ ଭାବିଲେ ଖେ ଜୟ ରାମ ହୀନ। ସଭାରେ ଦେଲି ପ୍ରମାଣ ସନ୍ଥ ଜନ, ସଭାରେ ଦେଲି ପ୍ରମାଣ ସନ୍ଥ ଜନ, ଯାହା ପୁରାଣେ ରଚନ।